ସମସ୍ତଙ୍କୁ ନୂଆଖାଇ ତରଫରୁ ଜୁହାର ହେ। ଜୟ ମା ସମଲେଶ୍ୱରୀ। ଆଜ୍ ଆମେ ଅଛୁଁ ସର୍ଗିପାଲି ଠାନେ, ଯେନ୍ଟା କି ଆମର୍ ନୂଆଖାଇ ଭେଟ୍ ଘାଟ୍ ହଉଛେ। ଆର୍ ଇଟା ଦେଖୁଥିବେ, ଆମର୍ ଶ୍ରୀ ସତ୍ୟ ସାଇ ସେବା ସଂଗଠନ, ସ୍ୱାଗତମ, ସ୍ୱାଗତମ। ଇଆଡ଼କେ ଟିକେ କ୍ୟାମେରାମ୍ୟାନ୍ ପ୍ରଶାନ୍ତକେ କହେମି, ଇଆଡ଼କେ ଟିକେ ଦେଖାବେ। ଆମର୍ ନୂଆଖାଇ ଭେଟ୍ ଲିଖା ହେଇଛେ, ସ୍ଥାନ ସର୍ଗିପାଲି, 1/9/2022, ଆୟୋଜକ ଶ୍ରୀ ସତ୍ୟ ସାଇ ଭଜନ ମଣ୍ଡଳୀ ସର୍ଗିପାଲି, ରୁହାଲି ଗ୍ରାମ, ସମିତି ବରପାଲି, ଜିଲ୍ଲା ବରଗଡ଼। ନୂଆଖାଇର ସମସ୍ତଙ୍କୁ ମୋର୍ ଜୁହାର। ଆଜକା ଇ ସର୍ଗିପାଲି ନ ବହୁତଟେ ପ୍ରୋଗ୍ରାମ ହଉଥିସି, ଯେନ୍ଟା କି ଆର୍ ପରେ କରବି। ଆମେ ସମ୍ବଲପୁରିଆ ଲୋକ୍, ସେଥିର୍ ଲାଗି ସମ୍ବଲପୁରୀ କାର୍ଯ୍ୟକ୍ରମ ଟିକେ ମେଲାନ ଭୁଲୁ। ଇ ପଶ୍ଚିମ ଓଡ଼ିଶା ଯେନ୍ଟା କି ଆମର୍ ଅଛେ ପ୍ରୋଗ୍ରାମ ମାନେ, ସବୁ ପ୍ରୋଗ୍ରାମ ଭଲସେ ହେସି ଏବଂ ଆମର୍ ଇ ନାଚ ଗୀତ ସବୁ ଇହାଦେ ଆରମ୍ଭ କରବେ ସର୍ଗିପାଲିର ଯେନ୍ ଅଛନ୍ କର୍ମକର୍ତ୍ତା। ସର୍ଗିପାଲି ଠାନେ ଯେନ୍ଟା କି ଆମର୍ ନୂଆଖାଇ କାର୍ଯ୍ୟକ୍ରମକେ ଅନୁଭବ କରୁଛନ୍ ଏବଂ ଦେଖୁଥିବେ, ସବୁ ଆମର୍ ନୂଆଖାଇ କାର୍ଯ୍ୟକ୍ରମ ଭଲସେ ହଉଛେ। ଯେନ୍ଟା ସର୍ଗିପାଲି ଠାନେ ଆମେ ଇହାଦେ ଅଛୁ। ଆଉ ଦେଖୁନ୍, ଇଆଡ଼କେ ସବୁ ଆଡ଼କେ ଟିକେ ଦେଖୁନ୍, ନୂଆଖାଇ ପ୍ରୋଗ୍ରାମଟା ବହୁତ ଭାବେ ପାଳନ କରୁଛନ୍ ଏବଂ ବହୁତ ବଢ଼ିଆ ଲାଗୁଛେ ଜାଗାଟା ସମସ୍ତଙ୍କ। ଆମର୍ ସବୁଠାନେ ଗଣେଶ ପୂଜା ବି ହଉଛେ। ଆଉ ଏ କାର୍ଯ୍ୟକ୍ରମଟା ସବୁଥର ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପର୍ବ ବୋଇଲେ ନୂଆଖାଇ, ନୂଆଖାଇ ତିହାର। ଦିଅ, ଦିଅ, ଦିଅ ତ, ଦିଅ। ଆମର୍ ନୂଆଖାଇ କାର୍ଯ୍ୟକ୍ରମଟା କେନ୍ତା କରି ହେସି ଏବଂ ଇ ପଶ୍ଚିମ ଓଡ଼ିଶା ଯେନ୍ଟା କି ଆମର ଅଛନ୍ ଯେ ସର୍ଗିପାଲିର ବ୍ୟକ୍ତି, ତାହାକୁ ପଚରାମା, କେନ୍ତା କେନ୍ତା ହେସି ନୂଆଖାଇ କାର୍ଯ୍ୟକ୍ରମଟା ଟିକେ କହେବେ। ନୂଆଖାଇ ଆମର ସର୍ଗିପାଲି ଭାଇମାନଙ୍କୁ, ଆପଣମାନଙ୍କୁ ଜୁହାର, ବଡ଼ ଭାଇମାନଙ୍କୁ ଜୁହାର। ନୂଆଖାଇ ଆମର ଏନ ଗୁଟେ କରସୁଁ, ଏକେନ ମଝପଡ଼ାନ। ଯେ ଏନ୍ତା କିସମର ଭଲ୍ ହେସି ଯେ ବହୁତ ଲୋକ, ସବୁ ପଡ଼ା ଲୋକ ଜମିକରି ବହୁତ ସଭା ନେଇକରି ନୂଆଖାଇ ଦିନେ ଆମେ କରସୁଁ। ଜୁହାର ଭାଇ। ଧନ୍ୟବାଦ ଆମକୁ ସୂଚନା ଦେଇଥିବା ଲାଗି। ସର୍ଗିପାଲି ଗାଁର ନୂଆଖାଇ କାର୍ଯ୍ୟକ୍ରମଟା ବହୁତ ବଢ଼ିଆ ଭାବେ ହଉଛି। ସେଥିର୍ ଲାଗି କ୍ୟାମେରାମ୍ୟାନ ପ୍ରଶାନ୍ତକେ କହେମି, ସବୁ ଆଡ଼କେ ଟିକେ ଦେଖାବେ ଏବଂ ଇହାଦେ ହେ ବୁଢ଼ୀ। ଗଣେଶ ପୂଜା ପାଠ, ସର୍ଗିପାଲି ମାନେ ଯେନ୍ ନୂଆଖାଇ କାର୍ଯ୍ୟକ୍ରମଟା ହେସି, ସେଟା ବହୁତ ବଢ଼ିଆ ଭାବେ ହେସି। ଆମେ ଇହାଦେ ସର୍ଗିପାଲିର ନୂଆଖାଇ କାର୍ଯ୍ୟକ୍ରମ ବିଷୟରେ କିଛିଟା ଆମେ ଯେନ୍ ସର୍ଗିପାଲି ଅଛନ୍ ଆମର୍, ତାହାକେ ଟିକେ ପଚରାମା, କେନ୍ତା କେନ୍ତା ହେସି ନୂଆଖାଇ ବାବଦ୍ ଆଉ କେନ୍ତା କରି ପଶ୍ଚିମ ଓଡ଼ିଶାରେ ନୂଆଖାଇ ପର୍ବକେ ସେମାନେ ପାଳନ କରସନ୍ ଆଉ କାଣା କାଣା ତାକର୍ ରହିଛେ, ଆନନ୍ଦିତ ଉତ୍ସାହିତ କେନ୍ତା କରି ନୂଆ ଖାଏସନ୍, କାଁଥି ନୂଆ ଖାଏସନ୍, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପର୍ବ ହେ, ଯେନ୍ଟା କି ବରଗଡ଼ ମାଲକାନଗିରିର ଗୁଟେ ବଡ଼ ପର୍ବ। ସେଥିର୍ ଲାଗି ଆମେ ପ୍ରଶାନ୍ତକେ ଟିକେ ପଚରାମୁ, ନୂଆଖାଇ ବାବଦରେ କିଛି କିଛି କହୁନ୍। ନୂଆଖାଇ ହଉଛେ ପଶ୍ଚିମ ଓଡ଼ିଶାର ବଡ଼ ପର୍ବ, ଯେନ୍ଟା କି ଗୁଟେ ଚାଷୀ ଗୁଟେ ତାର ନୂଆ ଧାନକେ ସେ ପହେଲା ଅମଲ କରି। ଆମେ ଇନର୍ ପ୍ରୋଗ୍ରାମ ମାନେ ବହୁତ ହେସି, ଡ୍ୟାନ୍ସ ପ୍ରୋଗ୍ରାମ, ସବୁ ପ୍ରୋଗ୍ରାମ ହେସି। ସେଥିରେ ଆମେ ନୂଆଖାଇର ଭେଟଘାଟ କାର୍ଯ୍ୟକ୍ରମ ଆମର ଗାଁନ କରୁଛୁଁ। ବୋଇଲେ ଆମକୁ ସବୁ କିଛି ଜଣାଲେ, ଯେନ୍ଟା କି ପ୍ରଶାନ୍ତ ସାହୁ। ଆଉ ଆମର ନୂଆଖାଇ କାର୍ଯ୍ୟକ୍ରମଟା ଯେନ୍ଟା ବରଗଡ଼ ଓଡ଼ିଶାର ମେନ୍ ପର୍ବ ବୋଇଲେ ନୂଆଖାଇ ହେ, ପଶ୍ଚିମ ଓଡ଼ିଶାର ବଡ଼ ପର୍ବ ନୂଆଖାଇ, ଯେନ୍ଟା କି ପଶ୍ଚିମ ଓଡ଼ିଶାର ବଡ଼ ପର୍ବ ବୋଇଲେ ନୂଆଖାଇ ତିହାର, ଯେନ୍ଟା କି ଆଗରୁ ବି ନୂଆଖାଇ ତିହାରକେ ମାନି ଆଉଛନ୍ ଆଉ ସବୁଦିନ ମାନୁଛନ୍। ତ ବହୁତ କାର୍ଯ୍ୟକ୍ରମ ଗୁଡ଼ିକ କରି କରି ଇ ପଶ୍ଚିମ ଓଡ଼ିଶା ନୂଆଖାଇ କାର୍ଯ୍ୟକ୍ରମକେ ବହୁତ ଆନନ୍ଦିତ ଉତ୍ସାହିତ ମନରେ ସେମାନେ ପାଳନ କରୁଛନ୍ତି। ପରିବାରର ବଡ଼ଟେ ତିହାର ନୂଆଖାଇ ତିହାର। ଇ ନୂଆଖାଇ ତିହାର ନ ସଭେ ନୂଆଖାଇ କରି ନୂଆ ଧାନ ସାଙ୍ଗେ ଆଉ ଯେନ୍ ବି ବାକି ଜିନିଷ୍ ଥିସି ସବୁକେ ଦେଇକରି ନୂଆ ଖାଇଥିସନ୍। ଇ ନୂଆଖାଇ ତିହାର ନ ସଭେ ଯେନ୍ଟା ବି ଥିସି, ନାଚ, ଢୋଲ, କୀର୍ତ୍ତନ ସବୁକେ ସେମାନେ ଇ ନୂଆଖାଇ ତିହାରର ଆୟୋଜନ କରିଥିସନ୍। ଆଉ ଇ ତିହାରକେ ବନେଇ କରି ମାନସନ୍ ଇ ସରଗିପାଲିର ଲୋକମାନେ। ଇ ନୂଆଖାଇ ତିହାର ଆମର୍ ଇ ସରଗିପାଲିର ଗୁଟେ ଯେନ୍ଟା କି ଅଛନ୍, ଆଉ ତାହାକୁ ପଚରାମା, କେନ୍ତା କରି ତମେ ଇ ନୂଆଖାଇ ତିହାରଟା ମାନସ, ଆଉ କେନ୍ତା କରି ନୂଆ ଖାଏସ, ଆଉ ଇ ସମଗ୍ର ବାବଦରେ ଟିକେ କହେବେ। ସରଗିପାଲି ଗାଁର ସମସ୍ତ ଭାଇ ଭଉଣୀ, ମା ବାପା ଏବଂ ଛୋଟ ବଡ଼ ଭାଇ ଭଉଣୀମାନଙ୍କୁ ମୋର ନୂଆଖାଇ ଜୁହାର। ଆମେ ଦିନେ ନୂଆଖାଇ ବୋଲିକିରି ପାଲନଟେ କରସୁଁ, ଆଉ ସେ ନୂଆଖାଇ ପୂଜାଟା ହେସି ଆମର ସ୍ୱାତୀ ନକ୍ଷତ୍ର ପଞ୍ଚମୀରେ। ଆଉ ଆମେ ସମସ୍ତେ ସବୁ ଜାତି ଧର୍ମ ବର୍ଣ୍ଣ ନିର୍ବିଶେଷରେ ଆମେ ମିଶିକରି ଆମେ ଆମର ନିଜର ଘରର ଦେବାଦେବୀଙ୍କୁ ପୂଜା ଅର୍ଚ୍ଚନା କରିକରି ନୂଆ ଧାନକେ ଆମେ ଚୁରି କରି ସେଟା ସେବନ କରସୁଁ। ଆଉ ସେଟାକେ ଆମର ପଶ୍ଚିମ ଓଡ଼ିଶା ବା କୋଶଲ ରାଜ୍ୟରେ ସେଟାକେ ଆମକୁ ନୂଆଖାଇ ବୋଲିକରି ଆମେ କହେସୁଁ। ଆଉ ନିଜର ସମସ୍ତଙ୍କର ଘରର ସବୁ ଇଷ୍ଟ ଦେବାଦେବୀମାନଙ୍କୁ ପୂଜା ଅର୍ଚ୍ଚନା କରିକରି ତାଙ୍କର ଉଦ୍ଦେଶ୍ୟରେ ଆମମାନଙ୍କର ଶୁଭ କାମନା ମନାସୁଁ। ଏତ୍କି କହିକରି ମୁଇଁ ରହୁଛେଁ। ଧନ୍ୟବାଦ। ଇ ନୂଆଖାଇ ତିହାର ବାବଦରେ କହିଥିବାର ଲାଗି ଆପଣଙ୍କୁ ନୂଆଖାଇ ଫେର୍ ଥରେ ଜୁହାର ହେ। ଆଉ ବହୁତ ସୂଚନା ଦେଲେ ଇ ନୂଆଖାଇ ବାବଦକେ ନେଇକରି। ଇ ତିହାରଟା ପଶ୍ଚିମ ଓଡ଼ିଶା ବଡ଼େ ତିହାର ଗହଲ ଗହଲ ଲାଗୁଛେ। ନୂଆଖାଇ ତିହାର ଟିକେ ଆଜ୍ କେନ୍ତା ଯେ ଚିନା ଚିନା ଲାଗୁଛେ, ଆଉ ଟିକେ ପରେ ଗହଲ ଗହଲ ଲାଗ୍ବା କଥା ଲାଗୁଛେ। ଇ ତିହାରଟା ସମ୍ବଲପୁରିଆ ଲୋକର୍ ଲାଗି ବଡ଼ଟେ ପରବ୍ ଏ, ଯେନ୍ଟାକି ପଶ୍ଚିମ ଓଡ଼ିଶା ସବୁଠୁ ଇଟାକେ ମାନୁଛନ୍। ଆଉ ଦୀର୍ଘ ବର୍ଷ ବର୍ଷ ଧରି, ବହୁତ ବରଷ ହେଲାନ ବି ଧରିକରି ଇ ତିହାରକେ ମାନିକରି ଆଇଛନ୍। ଆଉ ଇ ତିହାରଟା ବଡ଼ଟେ ତିହାର ଏ, ଯେନ୍ଟାକି ପଶ୍ଚିମ ଓଡ଼ିଶା ବାଲେ ଭଲସେ ମାନବେ। ଆଉ ଇ ତିହାରକେ କେତେବେଲେ ଭି ଜୁହ୍ନା ନାଇଁ କରବା, ସବୁବେଲେ ନୂଆ କରି କରି ଇ ତିହାରଟା ମାନିଛନ୍। ସେଥିର୍ ଲାଗି ଗୁଟେ କବିତାଟେ ଅଛେ। ଆରେ ନୂଆ ଧାନକେ ନୂଆ ମନ୍, ଆରେ ନୂଆ ଧାନକେ ନୂଆ ମନ୍, ଆରେ ବନେ ବନେ ଥାଉ ନା ପଣ, ବନେ ବନେ ଥାଉ ନା ପଣ। ଇ କବିତାଟା ଅଛେ, ଆମେ ସମ୍ବଲପୁରିଆ ଲୋକ୍ ସମ୍ବଲପୁରୀ ଦିନ କହେଲେ ଭଲ୍ ଲାଗ୍ବା। ଆଉ ଇନୁ ଅଛନ୍ ବି କେତେ କେତେ ଲୋକ୍ ଯେନ୍ଟାକି ନୂଆଖାଇ ମାନିକରି ଇହାଦେ ଇନ ଅଛନ୍, ସେଥିର୍ ଲାଗି ଆମେ ପଚରାମା। ନୂଆଖାଇ ପରବ୍ ଗୁଟେ ଏନ୍ତା ଜିନିଷ୍ ଏ, ଯେନ୍ଟାକି କେନ୍ସି ଲୋକ୍ ବି ପଶ୍ଚିମ ଓଡ଼ିଶାର୍ ଭୁଲି ନାଇଁ ପାରେ, ଯେନ୍ଟାକି ଇ ନୂଆଖାଇ ତିହାରକେ ଜୁହ୍ନା କରି ନାଇଁ ପାରେ। ସବୁବେଲେ ନୂଆ ଲାଗୁଛେ ଇ ନୂଆଖାଇ ପରବ୍। ଇ ନୂଆଖାଇ ପରବ୍ ସବୁବେଲେ ନୂଆ ଲାଗୁଛେ। କାଏଁ ବେଲେ ନୂଆଖାଇ ତିହାରକେ ସଭେ ନୂଆ ଡ୍ରେସ୍ ପିନ୍ଧିଛନ୍, ନୂଆ ଶାଢ଼ୀ ପିନ୍ଧିଛନ୍। ଏ ରକମର୍ ସମ୍ବଲପୁରୀ ଶାଢ଼ୀ ଦେଖବ, ଏ ରକମର୍ ସମ୍ବଲପୁରୀ ଶାଢ଼ୀ ଦେଖବ, ତ ସେ ହିସାବରେ ଜିନ୍ସ ପ୍ୟାଣ୍ଟ ଆଉ କିଏ ଗାଡ଼ି ଗୁଡ଼ି ବସିକରି, କିଏ ସୁନା, କିଏ ହାର ପିନ୍ଧିକରି ନୂଆଖାଇ ପରବକେ ସଭେ ବୁଲିକରି ତାକର୍ ତାକର୍ ନୂଆ ଡ୍ରେସ୍ ବନେଇକରି, ନୂଆ ଜିନିଷ୍ ବନେଇକରି ସେମାନେ ନୂଆ ନୂଆ କଥାବାର୍ତ୍ତା ହେଇକରି, ନୂଆ ନୂଆ ସବୁ କରିକରି ନୂଆଖାଇ ତିହାରକେ ମାନିଥିସନ୍। ଇ ନୂଆଖାଇ ତିହାର ଖାଲି ଗୁଟେ ଗାଁ ଲାଗି ନୁହେଁ, ଇ ନୂଆଖାଇ ତିହାରଟା ସବୁ ପଶ୍ଚିମ ଓଡ଼ିଶା ଯେତେ ବି ଅଛନ୍, ସମ୍ବଲପୁରିଆ ଲୋକ୍, ଓଡ଼ିଆ ଲୋକ୍, ପଶ୍ଚିମ ଓଡ଼ିଶା ସଭେ ଇ ତିହାରକେ ବଡ଼ କରି ମାନୁଛନ୍। ଇ ନୂଆଖାଇ ପରବ୍ ଦିନେ ସମତିର ଗହ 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 ମହ ଥିସି। ଇ ନୂଆଖାଇ ତିହାର ଦିନେ ଯେନ୍ଟାକି ସଭେ ଆଏଜ୍ ତକ୍ ବି ମାନୁଛନ୍, କିହେ ଇ ନୂଆଖାଇ ତିହାରକେ ନାଇଁ ଭୁଲବା। ଇ ତିହାର ବହୁତ ବରଷ ହେଲାନ ଧରି କରି ଯାଉଛେ। ମୋର୍ ତ ଜଣା ନାଇନ। ନୂଆଖାଇ ତିହାରଟା ଏତେ ହଉଛେ ଯେ ଭଗବାନ ବି ହଜାର ହଜାର ବରଷ ସେଥିର୍ ଲାଗି ଖରାପ ଆଏଜ୍ ତକ୍ ବି ତାର୍ ମାନେ ଅଛେ ତେଲ୍, ଜୁଆନ୍ ହେଇଛେ ତେଲ୍, ଆରୁ ଇଟାକେ ଯେନ୍ତା ଆମେ ପଚାରିଲୁ, ଜୁଆନ୍ ଥିବା, ଇ ନୂଆଖାଇଟା ନୂଆ ଥିବା ସବୁବେଲେ ବୋଲିକରି ଆମର୍ ସରଗିପାଲିର ଓ ପଶ୍ଚିମ ଓଡ଼ିଶାର ଗର୍ବର, ପଶ୍ଚିମ ଓଡ଼ିଶାର ଯେତ୍କି ବି ଅଛନ୍ ସଭେ ଇଟାକେ ମାନୁଛନ୍ ବହୁତ। ଆରୁ ଇଟା ଇହାଦେ ଯେନ୍ କାର୍ଯ୍ୟକ୍ରମ ରଖିଛ, ସେ ବିଷୟରେ ଟିକେ ହଁ, ନିହାତି ଭାବେ ଆମର୍ ପଶ୍ଚିମ ଓଡ଼ିଶାର ସବୁନୁ ଶିଖ୍ ପର୍ବ, ଯେନ୍ଟାକି ପୂଜା ପର୍ବ, ସବୁନୁ ବଡ଼୍ ପର୍ବ ଏଇଟା ଆମର୍ ଲାଗି ହେ। ଆଉ ଆମେ ଏଇଥିର୍ ଲାଗି ଆମେ ଗୋଟେ ଆୟୋଜନ କରିଛୁ। ଆପଣମାନେ ଦେଖିପାରିବେ ଆମର୍ ମଞ୍ଚ କେନ୍ ବଢ଼ା ହେଇଛେ। ଆଉ ଆମର୍ ଯେନ୍ ସଦସ୍ୟ ସଂସ୍ଥା ଆମେ ଅଛୁଁ, ଆମର୍ ଛାତ୍ରଛାତ୍ରୀମାନେ ବହୁତ କିଛି ଯୋଜନା କରବାର୍ ଲାଗି ଚେଷ୍ଟା କରିଛନ୍। ଆରୁ ଆମର୍ ଗାଁ ଗହଳିରେ ସମସ୍ତ କକା ବବା ସମସ୍ତେ ଆସିକରି ମିଶିକରି ଗୋଟେ ପର୍ବଟେ ହେସି, ଉତ୍ସବ କରି ଆମେ। ଆଉ ଏଇ ଜାଗାନ ଇହାଦେ ଆଉ କିଛି ସମୟ ପରେ ଆମର ଷ୍ଟାର୍ଟ ହେଇଯିବା, ଆମର ଆରମ୍ଭ ହେଇଯିବା ଆମର ସାଂସ୍କୃତିକ କାର୍ଯ୍ୟକ୍ରମଟା, ତ ଆପଣମାନେ ଦେଖିପାରିବେ। ଆଚ୍ଛା, ଆମର୍ ସାଙ୍ଗେ ଗୁଟେ ଛୋଟ୍ ଲୋକଟେ ଅଛନ୍, ତାହାକେ ଟିକେ ପଚରାମା। ସମସ୍ତଙ୍କୁ ନୂଆଖାଇ ଜୁହାର। ନୂଆଖାଇ ଟିକେ ଭଲ୍ ଲାଗ୍ସି। ସଭେ ନୂଆ ଖାଏସନ୍ ଭଲ୍ କରି, ପ୍ରୋଗ୍ରାମ ବି ହେସି। ଆଉ ଯେତେ ଭଲ୍ କରସନ୍ ଆମେ। ହଁ, ତ କେନ୍ତା କରି ନୂଆଖାଇ ମାନଲ, କେନ୍ତା କରି ନୂଆ ଇଏ କର? କେନ୍ତା କରି? ହଁ, 12, 12। ଏଣ୍ଟ୍ରି ଆମର୍। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆଜକା ଇ ସରଗିପାଲି ନୂଆଖାଇ ତିହାର, ପଶ୍ଚିମ ଓଡ଼ିଶା ବଡ଼ ତିହାର, ନୂଆଖାଇ ତିହାର ଥି ଫେର୍ ଥରେ ମୋର୍ ସମସ୍ତଙ୍କୁ ନୂଆଖାଇ ଜୁହାର। ଆରେ ନୂଆ ଧାନ କେ ନୂଆ ମନ, ଆରେ ନୂଆ ଧାନ କେ ନୂଆ ମନ, ବଡ଼େ ବଡ଼େ ଥାଉନ୍ ଆପଣ, ବଡ଼େ ବଡ଼େ ଥାଉନ୍ ଆପଣ। ନୂଆ ଧାନ କେ ନୂଆ ମନ, ନୂଆ ଧାନ କେ ନୂଆ ମନ, ବଡ଼େ ବଡ଼େ ଥାଉନ୍ ଆପଣ, ନୂଆଖାଇ ବରକା ତିହାର, ବଡ଼ ବଡ଼େ ଥା, ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର, ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଧରତୀ ମାତା ସଜେଇ ହେ, ଧରତୀ ମାତା ସଜେଇ ହେ, ନୂଆ ନୂଆ ଦିଶୁଛେ। ଧରତୀ ମାତା ସଜେଇ ହେ, ନୂଆ ନୂଆ ଦିଶୁଛେ। ଦେଖ ନୂଆଖାଇ ଆସିଛେ, ଦେଖ ନୂଆଖାଇ ଆସିଛେ। ଗଛ୍ ପତର୍ ଖିଲଖିଲେଇ, ଗଛ୍ ପତର୍ ଖିଲଖିଲେଇ ହସୁଛେ, ଖିଲଖିଲେଇ ହସୁଛେ। ନୂଆ ନୂଆ ଫୁଲ୍ ଫୁଟି ଗାଁଟା ସାରା ବାସୁଛେ, ଗାଁଟା ସାରା ବାସୁଛେ। ତାଲି ଟିକେ ଟିକେ ହେବା ବେଲେ ହେବା, ହେବା ନା। ଦୁଇଟା ଭିତରକେ ଢୁକ। ଆମର୍ ଏତନି କାଜେ ନାଚ୍ ଡେ'ର କାର୍ଯ୍ୟକ୍ରମ ରହିଛେ, ଇହାଦେ ଆମର୍ ସମଲେଇ ଭଜନ ନେଇକରି ଆସବେ ପ୍ରଶାନ୍ତ ସାହୁ, ତାକର୍ ଲାଗି ଗୁଟେ ଜୋରଦାର ମୁଡ଼କାର ତାଳି। ଜୟ ମା ସମଲେଶ୍ୱରୀ କେ। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆଜକା ଇ ସରଗିପାଲି ନୂଆଖାଇ ତିହାର, ପଶ୍ଚିମ ଓଡ଼ିଶା ବଡ଼ ତିହାର, ନୂଆଖାଇ ତିହାରକେ ଫେର୍ ଥରେ ମୋର୍ ଆଇଛେ ଆମର୍ ଇ ନୂଆଖାଇ ତିହାର। ଆରେ ବରଷକେ ବରଷ ଆଇଛେ ଆମର୍ ଇ ନୂଆଖାଇ ତିହାର। ଇ ସରଗିପାଲି ମଞ୍ଚ ଉପରୁ ମୁଇଁ ପ୍ରଶାନ୍ତ ସାହୁ, ତମକୁ ମୋର୍ ନୂଆଖାଇ ଜୁହାର। ଇ ସରଗିପାଲି ମଞ୍ଚ ଉପରୁ ମୁଇଁ ପ୍ରଶାନ୍ତ ସାହୁ, ତମକୁ ମୋର୍ ନୂଆଖାଇ। ଜିନିଷ ବେଲେ ଆସ ଭାଇ ବନ୍ଧୁ, ହେମା ନୂଆଖାଇ ଭେଟ୍। ଜିନିଷ ବେଲେ ଆସ ଭାଇ ବନ୍ଧୁ, ହେମା ନୂଆଖାଇ ଭେଟ୍। ସଂସାର ଜୋର୍ ଦିନ ବନ୍ଧା ହେଇଥିମା, ଗାଁ ଯାକର ସଭେ ଭେଟ୍। ସଂସାର ଜୋର୍ ଦିନ ବନ୍ଧା ହେଇଥିମା, ଗାଁ ଯାକର ସଭେ ହେଇ ଭେଟ୍। थोड़ा अंदाज है। ऐसे हैं, चाहे जैसे हैं, अरे जो भी है जैसे हैं, खुद पे हमें नाज़ है। जाने ना हमको ये ज़माना, चाहो तो हमको आज़माना। हर बार हम, चार बार हम, एक बार दिल वाले, कहते हैं हमको प्यार से।